ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍ ପିଲେ? ଆପଣମାନେ, ମୁଇଁ ତ ଭଲ୍ ଅଛେ। ଆଶା କରୁଛେ କି ଆପଣମାନେ ବି ଭଲ୍ ଥିବେ। ଆଉ ଦେଖୁନ୍, ଆଜିର ସ୍ପେଶାଲ ଭିଡ଼ିଓଟା ହଉଛେ ମୋର୍ ବାବୁର, ମୋର୍ ଧନର ବାର୍ଥଡେରଟା। ଇଟା ଗାଧି ଗୁଧା କରି ଆସ୍ଲି, ମୁଡ଼୍ କାନ୍ ଟିକେ ଛଡ଼େଇଦେଲି। ଆଉ ମନ୍ଦିର୍ ଯିବାର ଥିଲା କିନି, ଆରୁ ଏଟା କ୍ରିମ୍ ପାଉଡର ଟିକେ ମାଖିଦେସି ବୋଇଲି, ଆରୁ କ୍ରିମ୍ ପାଉଡର ଟିକେ ମାଖିଦେଲି, ମୁଡ଼୍ କାନ୍ ଟିକେ ଛଡ଼େଇଦେଲି, କାଏଁଯେ ମନ୍ଦିର୍ ଟିକେ ଗଲେ ଭଲ୍ ନି ଲାଗେ କିନି, ଇଟା କରି କରି ଖାଇବାର୍ ଲାଗି ଭଲ୍ ନି, ଟିକେ ବାଇଚ୍ ଲାଗ୍ସି ବଏଲେ ହେଥିଲାଗି ମୁଡ଼୍ କାନ୍ ଛଡ଼େଇଦେଲି, ଗାଧି ଗୁଧା ଦେଲି। ବାବୁ ଶୋଇଥିଲା ତାଲି, ଆଉ ତାର୍ ବାପା ହେଟା ଯାଇଥିଲେ ନ ପଦମପୁର ମାସର୍ କ୍ଲୋଜିଂ ଲାଗି। ବଏଲେ ମାସର୍ କ୍ଲୋଜିଂରେ ଆକ୍ଚୁଆଲି ତାଙ୍କର୍ ଛୁଟି ନି କିନି, ସେ ପଲାଲେ ଡ୍ୟୁଟି, ବୁଇ ପଲାଲା ଟ୍ୟୁସନ୍, ଆମେ ରହେଲୁ ମା ପୁଅ ଏକ୍ଲା ଘରେ ଦୁଇ ଜଣ। ବଏଲେ ବାବୁ ତ ଶୋଇ ପଡ଼ିଥିଲା, ଆରୁ ଏକ୍ଲା ଲୋକ୍ ଆକ୍ଚୁଆଲି ଗଧା ପୁଧା କରବାର୍ ଲାଗି ବି ବହୁତ ଅସୁବିଧା ହେସି, ଯଦି ବାବୁ ଉଠି ପଡ଼ବା ବଏଲେ ବୋଲି। ଫେର୍ ବି ବାବୁକେ ଉଠେଇଦେଲି, ତୁଇ ଶୋଇଥାରେ ବାବୁ ବୋଲିକିରି କହିଦେଲି। ଆରୁ ମୁଇଁ ହେଟା ଯାଇଥିଲି, ଗାଧି ଗୁଧା କରି ପଲେଇ ଆଇଲି। ଆରୁ ତାର୍ ବାପା ଆଏବାର୍ ଲାଗି ବହୁତ ଚେଷ୍ଟା କରମି ବୋଲି କହିଥିଲେ ବାବୁର୍ ବାର୍ଥଡେ ଲାଗି। ଆର୍ ହେଟା ଆଇଲେ ହେଟା ପାଉଡର ଟିକେ ମାଖିଦେସି ବୋଇଲି। ଆରୁ ତାପରେ ଆର୍ ସିନ୍ଦୁର ସୁନ୍ଦୁରା ଟିକେ ମାଖି ଦେଇକିରି ନିକେ ପୂଜା କରବାର୍ ଲାଗି ବାହାରିଲି। ପୂଜା ଟିକେ ଜଲ୍ଦି କରିଦେସି ବୋଇଲି, ସେ ବୋହୁ ଫୁଲ୍ ଟିକେ ଆନି ଦେଇଥିଲେ। ଏଟା ସବୁଦିନ ମତେ ଫୁଲ୍ ଟିକେ ଦେସନ୍ ନ, ଯେନ୍ତା ବି ତାଙ୍କର୍ ପଛଆଡ଼େ ଅଛେ ବାରିରେ, ଫୁଲ୍ ଟିକେ ଦେସନ୍, ମୁଇଁ ପୂଜା ପୂଜି କରିଦେସି ବୋଇଲି। ଏଟା ଚାଲ ପୂଜା କରିଯିମା ବୋଇଲି। ଆରୁ ପୂଜା କରି ଯିବାର୍ ଲାଗି ଏଟା ଦେଖୁନ୍, ଲିପଷ୍ଟିକ୍ ଟିକେ ଲଗେଇ ଦେସି ବୋଇଲି। ସକାଲୁ ଟିକେ ଲିପଷ୍ଟିକ୍ ଲଗାଲେ ଭଲ୍ ଦିସ୍ସି ନା, ବଏଲେ ମୁହଁର ଟିକେ ଗ୍ଲେଜ୍ ଆଏସି। ଆରୁ ମୁଇଁ ଟିକେ ଜହ ଏନ୍ତା କଲର୍ ତ ନି ଲଗେଁ, ସକାଲ ବେଲା ସାଦା କଲର୍ ଟିକେ ଲଗାସି। ଆରୁ ଚାଲ୍ଲି ପୂଜା କରି। ମୁଇଁ ବଢ଼ିଆ ଶଙ୍ଖ ଫୁକି ପାରସି, ଦେଖିବେ ଶଙ୍ଖ ଫୁକିଛେଁ। ଆଉ ମୁଇଁ ଟିକେ ଏଟା ପୂଜା ପୂଜି କରବାର୍ ଲାଗି ବାହାରିଲି, ବୋହୁ ଏଟା ଫୁଲ୍ ଟିକେ ଆନିଦେଲେ ମତେ। ଆରୁ ମୁଇଁ ଟିକେ ଭଲ୍ସେ ଶଙ୍ଖ ଫୁକି ଜାନ୍ସି କି ନି ଜାନେ ଯେ ଆପଣମାନେ ମତେ କମେଣ୍ଟ ଦେବେ, ଦେଖବେ ମୁଇଁ ଶଙ୍ଖ ଫୁକିଛେଁ ତ। ଆଉ ଏଟା ପୁରୀରୁ ଶଙ୍ଖ ଟିକେ ମୁଇଁ ଏଟା ଫୁକ୍ସି। ଆରୁ ମୁଇଁ ସବୁଦିନ ସକାଲୁ ଫାଷ୍ଟ ପୂଜା କରି ଯିବାର ଆଗରୁ ଶଙ୍ଖ ଫୁକ୍ସି। ଶଙ୍ଖ ଧ୍ୱନି ଶୁଭଲେ ଘରେ ଭଲ୍ ବଲସନ୍ ସମସ୍ତେ, ସେଥିର୍ଲାଗି ବୋଲି ମୁଇଁ ଶଙ୍ଖ ଫୁକ୍ସି। ଆଉ ପୂଜା ପୂଜି ଟିକେ କରସି, ମତେ ପୂଜା ଟିକେ ନି କଲେ ଭଲ୍ ନି ଲାଗେ। ଆର୍ ଇଟା ଦେଖୁନ୍ ମୋର୍ ବାବୁର ସ୍ପେଶାଲ। ଆକ୍ଚୁଆଲି କାଲି ମିଠା ଆନିଥିତୁ ଯେ ମିଠାରେ କାଣା ବନାବି ବୋଲି ଭାବଲି, ଆରୁ ଚାରୁ ପିଠା ଟିକେ ବନାମା ବୋଲି, ଆପଣମାନେ ବି ଟିକେ ରେସିପି ଦେଖିଦେବେ, ସେଥିର୍ଲାଗି ବୋଲି ଭାବଲି। ଆର୍ ମୋ ପିଠା ତ ବନେଇ ନି ଜାନିଥାଇ ତାଲି ବଲୁନ୍ ତ, ଯେତେବେଲେ ମୁଇଁ ବିହା ହେଇକିରି ଆସ୍ଲି। ତାପରେ ଆକ୍ଚୁଆଲି କ୍ରେଡ଼ିଟ୍ଟା ଯାଉଛେ ମୋର୍ ଶାଶ୍ ନେ, ବତେଇ ଦେଇଛନ୍ ମତେ ପିଠା ବନାବାର୍ଟା। ପାନ୍ ମୁହୁରି ଟିକେ ଦେଇଦେଲି ହେଟା, ଆରୁ ଗରମ୍ ପାଣିରେ ଗୁର୍ ଟିକେ ପକେଇଦେଲି, ଆରୁ ବନାଲି ଯେ ବାକି ପିଠା ମସ୍ତ ହେଇଥିଲା। ଆରୁ ଦେଖବେ, ତାମାନେ ସ୍ପଞ୍ଜି ଟାଇପ୍ର ହେଇଥିଲା, ଭଲ୍ ଲାଗୁଥିଲା। ବାକି ସମସ୍ତେ କହୁଥିଲେ, ଯେତେ ବି ଖାଇଲେ ସେ ଭାଉଜ ଘରେ ବି ବଢ଼ିଆ ଲାଗୁଛେ ବୋଇଲେ। ଆରୁ ପିଠାର ଯତନ୍ ଯଦି ଭଲ୍ ନି ହେଲା ନି କେଁ, ପିଠା ଟାଣ୍ ହେସି। ପିଠାର ଯତନ୍ ଆଉ ପରିମାଣ, ପାଣି ପରିମାଣ ଟିକେ ଭଲ୍ ଦେବେ, ଆର୍ ଗୁର୍ ଟିକେ ନି ଲାଗିଥିଲେ ପିଠା ଭଲ୍ ନି ଲାଗେ। ଆରୁ ଏକ୍ଲା ଲୋକ୍ ହେଇଯାଏସି କିନି ମୁଇଁ ବଏଲେ ଟିକେ କାମ୍ ଲାଗି ମତେ ଟିକେ। ଆରୁ ଏଟା ଦେଖୁନ୍, ପାଣି ପରିମାଣରେ ଅଟା ନାପି ନାପିକି ଦେବେ ବେଲେ ବଢ଼ିଆ ହେସି ନାପବାର୍ଟା। ଆରୁ ନି ନାପବେ ବେଲେ ନିକେ ପାନିଆ ହେଇଯାଏସି ଟିକେ ଯତନ୍ଟା। ମୁଇଁ ନାପି ନାପି କରି ଦେସି ହେଟା। ଆରୁ ମା ହେଟା ମତେ ବତେଇ ଦେଇଛନ୍। ଆରୁ ସମସ୍ତେ ପିଠା ହେଟା ଦେଲି, ସେ ଭାଉଜ ଘରକେ ଟିକେ ଦେଲି। ଆରୁ ନିଜେ ଆଇଲେ ବି ପିଠା ଖାଇଲେ ଯେ ମସ୍ତ ଲାଗୁଛେ ବୋଲିକିରି କହିଲେ। ଆଉ ମନ୍ଦିର୍ ଲେଖେନ୍ ପାଗ୍ ହେଇଛେ ବୋଲିକିରି କହିଲେ। ଆର୍ ହେନ୍ତା ତ ପ୍ରାୟ ନି ହୁଏ, ଇଥର କେନ୍ତା ଯେ ମସ୍ତ ହେଇଥିଲା ପାଗ। କେନ୍ ଥର କେନ୍ତା ହେଇଯାଉଥିବା ଘାଏ ଘାଏ ବିଗିଡ଼ି ଯାଏସି ବି ନିକେଁ। ସମସ୍ତଙ୍କର ତ ବିଗିଡ଼ି ଯାଏସି। ଆରୁ ଏଟା ଜତନି ଘାଣ୍ଟି ଦଉଛେ, କରେଇରେ ଜତନି ଘାଣ୍ଟିଲେ ବଢ଼ିଆ ହେସି। ଆଉ ସେ ଡେକ୍ଚି ମାନକୁ ହେଲେ ନି ଜାନେ ଟିକେ। ଇଟା ମୋର୍ ବାପା ଆଇଲେ ସକାଲୁ, ସେ ମୋର୍ ନାନୀର୍ ପୁଅ ନିକେଁ ଆଇଛେ କିନି ତାର୍ ନାନୀ ମା ଘରକେ, ରୁଗଡ଼ି ପଡ଼ା ମୋର୍ ମା ଘର୍। ବେଲେ ସେ ଆଇଛେ ବେଲେ ସେ ବାବୁ ନିକେ ଯାଉଁ ବଏଲା, ଆମର୍ ବାବୁ ନିକେ, ସେ ଟିକେ ଖେଲବାର୍ ଲାଗି ପସନ୍ଦ କରସି ତାର୍ ସାଙ୍ଗେ, ଦୁଇ ଜଣ ବଢ଼ିଆ ମିଶସନ୍ ଟିକେ। ବେଲେ ଯାଉଁ ଟିକେ ଦାଦା ନିକେ, ଶ୍ରୀ ଦାଦା, ବାବୁର୍ ନାଁ ହଉଛେ ଆକ୍ଚୁଆଲି ଶ୍ରୀତ୍ ଆଏ କିନି, ଶ୍ରୀ ଦାଦା ନିକେ ଯାଉଁ ବଏଲା। ଆର୍ ହେଟା ମୋର୍ ବାପା ଚା ଟିକେ ବନେଇଦେ ବେଲେ, ମୋର୍ ବାପା ଲାଲି ଚା ଟିକେ ପିସନ୍ ବେଲେ ଲାଲି ଚା ଟିକେ ବନେଇଦେଲି, ସୁଗର ଫ୍ରି ଟିକେ ଦେଇକରି ହେଟା। ଆରୁ ଚା ଟିକେ ବନେଇଦେ ବେଲେ ଯେ ହେଟା ଜତନି ହେଇଛେ କିନି ବୋଲିକିରି କେନ୍ତା ଜାନବେ କି, ଯେତେବେଲେ ଜତନି ଘାଣ୍ଟି ଦେବେ ଆର୍ ପିଠା ପାତିଆକେ ଟିକେ ଥୁଇଦେବେ, ନି ପଡ଼ଲେ ପରେ ସେଟା ହେସି ବୋଲି ଜାନସନ୍। ମା ହେନ୍ତା ବତେଇଛନ୍ ମତେ। ଆରୁ ହେଟା ବାବୁ ଆଇଥିଲା, ଖେଲୁଥିଲା। ଦେଖୁନ୍, ବାବୁ ହେଟା ଉଠଲା, ବ୍ରସ୍ ଫ୍ରସ୍ କରିଦେଲା, ସାଙ୍ଗେ ସାଙ୍ଗେ ଖେଲି ବସଲାନ। ଇ ଦୁଇ ଜଣ ବଢ଼ିଆ ମିଶିଥିସନ୍। ସେ ଦାଦା, ସେ ଦାଦା ବେଲେ ଅଥା ହେଇଯାଉଥିସି। ଆରୁ ରହିଯା ରେ ବାବୁ ବେଲେ ନାଇଁ ବୋଲସି, ଆଏବା 5 ମିନିଟ୍ ଖେଲସିନ, ଫିର୍ ଭାଗସିନ। ଦେଖୁନ୍ କେନ୍ତା ବଢ଼ିଆ ଖେଲୁଛନ୍ ଇମାନେ। ଏନ୍ତା ଛୁଆମାନକୁ ଖେଲ୍ ଏକା ଭଲ୍ ଲାଗ୍ସି। ଦେଖୁନ୍ କେନ୍ତା ପାଖେ ପାଖେ ଆସିକି ପ୍ୟାର୍ କରାକରି ଦୁଇ ଜଣ ହଉଛନ୍। ଦେଖୁନ୍ ଭାଇ ଭାଇ ଏନ୍ତା ହେଲେ ବଡ଼୍ ହେବାର୍ ତକ୍ ଥିଲେ ଭଲ୍ ଲାଗ୍ସି ନା। ଭାଇମାନେ କେନ୍ତା ପ୍ୟାର୍ କରୁଛନ୍ ଦେଖୁଛନ୍ କେଁ? ମତେ ଏମାନଙ୍କୁ ଦୁଇ ଜଣକୁ ବଢ଼ିଆ ଲାଗ୍ସି। ଦେଖ, ମସ୍ତ ଲାଗ୍ସି ପୁରା, ପୁରା ସେ ଭାଇ ଭାଇ ଲେଖାନ୍। ଆଉ ଇଟା ଆମର୍ ବୁଇ ଆଏଲା ଆରୁ ପିଠା କରୁଛ କା ମା ବଏଲା, ଟ୍ୟୁସନ୍ରୁ ଆଏଲା ଆରୁ। ଆରୁ ଦେଖୁନ୍, ମୁଇଁ ଆକ୍ଚୁଆଲି ହାତରେ ଟିକେ ନି ବନେଇ ଜାନେ କିନି ବେଲେ ଗ୍ଲାସ୍ ଖାପି ଦେସି। ଗ୍ଲାସ୍ରେ ବି ହେସି ନା ବେଲେ ମା ହେନ୍ତା ବଲସନ୍, ଗ୍ଲାସ୍ରେ କରିଦେବୁ ବୋଲସନ୍ ଯେ ଗ୍ଲାସ୍ରେ କରିଦେସି। ଆଉ ମୋର୍ ଝିଅ ବଏଲା କି ମା ଗୋ, ଟିକେ ମୁଟା ମୁଟା କରି ପିଠା ନି କର, ପତଲା ପତଲା କର ବଏଲା ଯେ ପତଲା କଲେ କେନ ଭଲ୍ ହେସି କହୁନ୍ ତ? ସେ ଯେ ଖାଲି ପତଲା ପିଠା ଖାଏମି ବୋଲସି। ପତଲା କଲେ ଭଲ୍ ନି ଲାଗେ ଟିକେ ପିଠା, ମୁଟା ମୁଟା ଟିକେ ହେଇଥିଲା ଭଲ୍ ଲାଗ୍ସି ନା। ଆର୍ ଛାନି ଦେସି ବେଲେ ଟିକେ ଛୁଆ ଛୁଆ ପିଠା ହେଇଥିଲା ତ ଗ୍ଲାସ୍ର ସାଇଜ୍ରଟା ହେବା ନା। ଆର୍ ହାତେ ଯେନ୍ ମାନେ କରସନ୍ ଟିକେ ବଡ଼୍ ବଡ଼୍ ହେସି। ମୁଇଁ ହେଟା ମୋର୍ଟା ଗ୍ଲାସ୍ରେ ଖାପି ଦେସି ନା। ମୁଇଁ ହାତେ ଟିକେ ନି ଜାନେ ଠିଆ ବଲେ କେନ୍ତା ହେଲେ ଭଲ୍ ନି ହୁଏ, ସେପ୍ ଭଲ୍ ନି ହୁଏ ପିଠାର କିନି। ଆର୍ ଇଟା ବାବୁକେ ଚାଲ ଗୁଧେଇ ଗୁଧା ଦେଲୁ ହେଟା। ଆର୍ ମନ୍ଦିର୍ ଯିବାର୍ ଲାଗି ରେଡ଼ି ହଉଛୁ। ପ୍ୟାଣ୍ଟ ସାର୍ଟ ହେଟା ପିନ୍ଧବାର୍ ଲାଗି। ପିନ୍ଧ ପିନ୍ଧ ବୋଲି ବୋଲି ରଡ଼ି ରଡ଼ି ଅଥା ହେଇଯିବ। କେତେବେଲେ ଶୁନେନି, ଟିଭିରେ ଲଟକି ଯାଇଥିସି। ମାନେ ସ୍କୁଲ ଗଲେ ହିଁ ମତେ ହାୟ ଲାଗ୍ବା। କମ୍ ସେ କମ୍ ଟିଭି ଦେଖବାର୍ଟା ତ ଭାବମି, 24 ଘଣ୍ଟା ଟିଭି ଦେଖୁଛେ ଖାଲି। ଆର୍ ଏଟା ପାଉଡର ପୁରା ମଖେଇ ଦେଲି। ଆର୍ ବୁଇ ଆମର୍ ଗାଧେଇ ଯାଇଥିଲା, ସେ ବି ମୁଡ୍ ଟିକେ ଛଡ଼ାମି ବଏଲା, ମୁଡ୍ ମୁଡା ଛଡ଼ାମି, ମନ୍ଦିର୍ ଯିମି ବଏଲା ହେଟା। ଆର୍ ଗାଧେଇ ଯାଇଛେ, ତାକେ ମୁଇଁ ରେଡ଼ି କରିଦେସି ବେଲେ ତାର୍ ବାପା ଆକ୍ଚୁଆଲି ନି ଥାଇ। ତାର୍ ବାପା ଥିଲେ ମତେ ସୁବିଧା ହେସି, ମଟରସାଇକେଲରେ ଯାଇଥିତୁ ଆମେ କି ଗାଡ଼ିରେ ଯେନ୍ତା ବି ହଉ ଯାଇଥିତୁ। ବେଲେ ଚାଲି ଚାଲି ଯିବାର୍ ଲାଗି ଟିକେ ଅସୁବିଧା ହେସି କିନି। ବାକି କାଁ କରମି, ସେ ଭାଉଜର୍ ସାଙ୍ଗେ ମୁଇଁ ଯାଏସି ନ। ଭାଉଜ ମତେ ସବୁନିକେ ସାଙ୍ଗ ଦେସନ୍, ଯେନ୍କି ଯାଉଁ ଆସୁଁ ବେଲେ ଭଲ୍ ସାଙ୍ଗଟେ। ଭାଉଜ ମୋର୍ ସାଙ୍ଗ, ଭାଉଜ ହଉଛନ୍ ମୋର୍ ସାଙ୍ଗ, ଆର୍ ତାକର୍ ଝି ହଉଛନ୍ ମୋର୍ ଝିର୍ ସାଙ୍ଗ। ବେଲେ ଆମେ ଦୁଇ ଜଣ ମସ୍ତ ମିଶିଥିସୁଁ, ଭଲ୍ ଲାଗ୍ସି। ଦେଖୁନ୍ ମୋର୍ ବାବୁର ସାର୍ଟ ଦେଖୁନ୍, ବ୍ଲାକ୍ କଲର୍ର, ମୋର୍ ବାବୁକେ ବଢ଼ିଆ ମାନସି। ଆରୁ ଦେଖୁନ୍ ପୁରା ହିରୋ ବାଗି ଦିଶୁଛେ ନା ମୋର୍ ଛୁଆ, ନଜର୍ ନି ଲାଗୁ, ବଢ଼ିଆ ଦିଶୁଛେ ଦେଖୁନ୍। ଆରୁ ଏଟା ମା ଗୋ ନୂଆ ସାର୍ଟ ବୋଲି ଉଷା ଦେଉଛେ। ଛୁଆମାନଙ୍କର ତ ସଉକି ସବୁ ତ ଛୁଆମାନଙ୍କର ଖୁସି ଲାଗି ନିଜର୍ ଖୁସି ଏକାନ। ସେମାନେ ଖୁସ୍ ହେଲେ ଆମେ ମା ମାନେ ହିଁ ଖୁସ୍। ମା ବାପା ଆର୍ କାଏଁ ଥିଲେ ଯେ। ଆଉ ଦେଖୁନ୍, ସାର୍ଟ ସୁଟିଟା ତାକେ ଲଗେଇଦେଲି। ଆରୁ ଏଟା ଉଷଦ ହେଇଯାଉଛି, ମନ୍ଦିର୍ ଯିମା କେଁ ଗୋ ମା ବୋଲଛି। ଆଉ ଏଟା ଆରୁ ସେ ବୁଲାବୁଲି ଏଟା ବାବୁକେ ଟିକେ ବନ୍ଦେଇ ଦେଲି। ଆରୁ ଏକ୍ଚୁଆଲି ପାଞ୍ଚ ଲୋକ୍ ବନ୍ଦାବାର୍ କଥା ଯେ, ପାଞ୍ଚ ଲୋକ୍ ଯେ ଏଟା ଆମେ କେନୁ ପାଏମା ପାଞ୍ଚ ଲୋକ୍? ବେଲେ ମା ବୋଇଲେ କି ମୋର୍ ଶାଶ୍ ଫୋନ୍ କରିଥିଲେ, ପାଞ୍ଚ ଲୋକ୍ ତ ନାଇଁନ, ଆରୁ ତୁଇ ନିଜେ ଏକା ପାଞ୍ଚ ଥର୍ ଚାଉଲ୍ ବନ୍ଦେଇ ଦେବୁ ବୋଲିଥିଲେ ଏଟା। ମୁଇଁ ପାଞ୍ଚ ଥର୍ ବନ୍ଦେଇ ଦେଲି। ଆର୍ ଦେଖୁନ୍ କେନ୍ତା ହସୁଛେ, ମୁହଁକେ ମୁହଁ କେନ୍ତା କରୁଛେ ଦେଖୁନ୍ ବନ୍ଦାଲା ବେଲେକେ ତାହାକେ। ଆରୁ ହେଟା ବନ୍ଦେଇ ବୁନ୍ଦା ଦେଲି ଆର୍ ପିଠା ଟିକେ ଖୋଇଦେଲି। ଆରୁ ମିଠା ହଉ କି ପିଠା ହଉ ତ ସମାନ ଜିନିଷ୍ ହେନ ବନ୍ଦାବାର୍ଟା। ଆରୁ ବନ୍ଦେଇ ଦେଲି, ଖାଇଦେଲା ହେଟା। ସେ ଏବେ ମତେ ଜୁହାରଟେ କଲା ମୋର୍ ଛୁଆ, ଏନ୍ତା ବଢ଼ିଆଟା। ଆରୁ ହେଟା ସେମିଆ ଉପମା କରିଦେଲି ଯେ ଖାଇଲେ ଦୁହି ଜଣ। ଟିଭି ଦେଖି, ଫେର୍ ଟିଭି ଦେଖି ଦେଖି ଖାଉଛେ। ଯେତେ ମନା କଲେ ଟିଭି ଦେଖି ଦେଖି ନି ଖାଇବୁ ରେ ବାବୁ ବୋଇଲେ ନି ମାନେ। ଏଇଟା ଚାଲନୁ ଆମେ ମନ୍ଦିର୍। ଦେଖୁନ୍, ଆମେ ସମସ୍ତେ, ଆମେ ଇ ଚାରି ଜଣ ଯା ହିଁ ଯାଏସୁଁ, ଚାରି ଜଣ ହିଁ ଯାଏସୁଁ। ଭଲ୍ ଲାଗ୍ସି, ଚାରି ଜଣ ଗଲେ ନା ମଜା ଲାଗ୍ସି। ଆରୁ ଭାଉଜ ସାଙ୍ଗେ ପ୍ରାୟ ଜାଗାକେ ଯେନ୍କେ ଏକ୍ଲା ଯିବାର୍ ଥିସି ଯାଏସି, ସାଙ୍ଗ୍ ମାଗ୍ସି। ଭାଉଜ ବି ଭଲ୍ଟା ସାଙ୍ଗ୍ ସୁଙ୍ଗି ଦେସନ୍ ମତେ, ପୁରା ସାଙ୍ଗ୍ ବାଗିଟା। ଆଉ ଦେଖୁନ୍, ସେ ପଚରଉଛନ୍, ଏଟା ତୁମର ବାଲ୍ ଫୁଟଲା, ଏନେ ଦୁଇ ଜଣ ଏନ୍ତା ହଉଥିସନ୍। ଆରୁ ଭଲ୍ ଲାଗ୍ସି, ଆମର୍ ଇନ ମାହୋଲଟା ଭଲ୍ ଲାଗ୍ସି। ଆର୍ ଏଟା ପାଖର୍ ମନ୍ଦିର୍ ଗୁଟେ ଅଛେ କିନି, ଆମର୍ ପାଖର୍ ମନ୍ଦିର୍ ଗୁଟେ ସାଗରପଡ଼ା ମନ୍ଦିର୍ ଅଛେ, ଶିବ ମନ୍ଦିର୍ଟେ ଅଛେ। ଆମେ ହେନ୍କେ ଗଲୁଁ ହେଟା। ସେ ମନ୍ଦିର୍ରେ ସବୁ ଦେବୀ ଦେବତାକେ ନ ପାଏବ। ହନୁମାନ ମହାପୁରୁ ବି ଅଛନ୍, ଶିବ ମହାପୁରୁ ବି ଅଛନ୍, ଆଉ ଗୁଟେ ଦେବୀଟେ ବି ଅଛନ୍। ଇଟା ଦେଖୁନ୍, ସନିକା 1 ଘଣ୍ଟା କାଣା ଯେ ମହାପ୍ରଭୁକେ ମାଗିଛନ୍। କାଣା ମାଗିଛନ୍ ଯେ, ଗଲା ବେଲୁ ମାଗଲେ କାଁ ହେଲେ ଯେ, ସେ ବୃଷଭ ବାବା ନେ ଥିଲେ, ମାଗୁଥିଲେ। ଆର୍ ଦେଖୁନ୍, କାଣା ମାଗୁଥିଲେ ଯେ ପଚରାବାରେ ପଡ଼ବା। ଏଇଟା ବାବୁର୍ ନାଁରେ ଟିକେ ପୂଜା କରିଦିଅ ବୋଲିକିରି କହିଲି, ଏଇଟା ତାର୍ ବାର୍ଥଡେ ଅଛେ ବୋଲିକିରି ଫୋନ୍ ସେ ପୂଜାରୀ ଆଜ୍ଞାକେ କହିଲି ଯେ ଏଟା ପୂଜା କରିଦେମି ବେଲେ ତାର୍ ନାଁରେ ପାଣି ଫାଣି ରୁକିଦେଲେ। ଆରୁ ଭଲସେ ପୂଜା କରସନ୍ ପୂଜାରୀ ଆଜ୍ଞା। ଇଟା ସନିକା ଆଇଲେ ବୃଷଭ ବାବାନୁ କାଣା ଗୁଟେ ମାଗିକରି, କାଣା ମାଗିଛନ୍ ଯେ ମୁଇଁ ତ କାଲକେ ପହେଲା ପଚରାମି ତାହାକୁ। ଆରୁ ଇଟା ପୂଜା କରୁଛନ୍। ଆର୍ ଏଟା ବାବୁ ସମସ୍ତଙ୍କର୍ ନାଁରେ ପାଣି ରୁକବାର୍ ଲାଗି କହିଲି, ସମସ୍ତଙ୍କୁ ବାବୁ ନାଁରେ ରୁକି ଦିଅ ବୋଲି ବନେ ବୋଲି ତ ବାବୁ ନାଁରେ ପୂଜା କଲି ଟିକେ ହେଟା। ଆରୁ ବୁଇ ଇଟା ତାର୍ ନାଁରେ ପାଣି ଟିକେ ରୁକେଇ କଲି, ଆର୍ ବୁଇକେ ବୋଇଲି ତୋର୍ ବାପା ନାଁରେ ପାଣି ଟିକେ ରୁକେଇ ଦେଲେ ବାବୁ ବୁଇ ବୋଇଲେ। ଆରୁ ହେଟା ପାଣି ପୂଜା ପୂଜି କରିଦଉଛନ୍। ଆରୁ ଏଟା ଭୋଗ ଲଗା ଯେ ଶିବ ମନ୍ଦିରେ ନଡ଼ିଆ କୁହାବା ହେଲେ ଭଲ୍ କି ଖରାପ୍ ତ ମୁଇଁ ନି ଜାନି, ବାକି ଆଜି କେନ୍ତା ଯେ ଶିବ ମନ୍ଦିରେ ମୁଇଁ ନଡ଼ିଆ ଦେଲି ଯେ କୁହା ବାହାରଲା, ଭଲ୍ କି ଖରାପ୍ ମୁଇଁ ନି ଜାନି। ଆରୁ ଦେବୀ ମନ୍ଦିରେ ଭଲ୍ ବାହାରଲେ ବୋଲସନ୍ ତ, କୁହା ବାହାରଲେ ଭଲ୍ ବୋଲସନ୍। ଆରୁ ଦେଖୁନ୍, ଆଉ ଯାହା ବି ହଉ ମହାପୁରୁ ବୁଝବାନ, ଭଲ୍ ହଉ କି ଖରାପ୍ ହଉ, ସେ ତ ଭଲ୍ ଏକା କରବାନ। ଆଉ ଏଇଟା ସେ ଦେବୀ ମନ୍ଦିରେ ପୂଜାଟି କରୁଛୁ, ପୂଜା କଲୁ ହେଟା। ଆରୁ ତାର୍ ବାର୍ଥଡେ ଲାଗି ଆଜି ପୂଜା ପୂଜି ସବୁ ଆଜ୍ ବଢ଼ିଆ ଲାଗଲା। ସକାଲୁ ମନ୍ଦିର୍ ମୁନ୍ଦ୍ରା ଟିକେ ଗଲେ ଭଲ୍ ଲାଗ୍ସି ଯେ, ବାକି ଘର୍ ଜଞ୍ଜାଲ୍ ଲାଗି କେନ ଯାଇ ହଉଛେ, ମନ୍ଦିର୍ ମୁନ୍ଦ୍ରା ଯାଇ ହେବାନି, କିଛି ନି। ସକାଲୁ ତ ଇଟା ତ ସ୍କୁଲ ଛୁଟି ହେଇଛେ, ଟିକେ ରଜେ ହେଲେ ଫୁରସତ୍ ମିଲୁଛେ, ନାଇଁ ହେଲେ ତ ଟୋଟାଲି ଫୁରସତ୍ ଏକା ନି ମିଲେ। ଆରୁ ବୁଇ ସକାଲୁ 10 ବଜେ ଯାଏସି କିନି, ହେଥିଲାଗି ଫୁରସତ୍ ନି ମିଲେ। ଏଟା ବି ବୁଇକେ ବୋଇଲି କି ପାଏନ୍ ପୁନି ଟିକେ ରୁକେ କରୁ ରେ ବୁଇ ବୋଇଲି। ଚାଲଲୁ ଆମେ ମନ୍ଦିର୍ ପୂଜା ପୂଜି ସାରିକରି। ମୁଇଁ ଜାନିଛନ୍ ରାନ୍ଧି ନି ଥାଇତାଲି। ଆଜି ଟିକେ ମତେ ବହୁତ ଭିଡ଼୍ ପଡ଼ଲା, କାହିଁ ସକାଲୁ ସମାନ ପକାଲ 5 ବଜାନୁ ଉଠଲୁନ ଯେ 21 ଘଣ୍ଟେ ଖାଲି କାମ୍ କରୁଥିଲୁନ। ବଏଲେ ମତେ ଟିକେ ହଇରାଣ ଲାଗିଥିଲାନ। ଫିର୍ ଚାଲି ଚାଲି ଯିବାର ଆଇବାର କିନି, ଫିର୍ କାଁ କରସି ବୋଇଲି, ଆଇଲି ଯେନ୍ତା ରାନ୍ଧି ବି ନି ଥାଇ। ତାପରେ ବିରି ଚାଉଲ୍ ଟିକେ ବାଟି ଯିବାର ଥିଲା, ଚାଉଲ୍ ବରା ବନାବାର ଥିଲା। ବେଲେ ଏଟା ଚାଉଲ୍ ବରା ଟିକେ ବନାବାର ଲାଗି ଜଲ୍ଦି ଜଲ୍ଦି ଯାଉଁ ବା ବୋଇଲି, ସେ ଫିର୍ ବୋଉ ସାଙ୍ଗେ ସାଙ୍ଗ ଦେଲେ ଯେନ୍ତା, ସେ ବୋଉର୍ ସାଙ୍ଗେ ଏଟା ଗଲୁଁ। ଇ ଆମର୍ ପାଖେ ଅଛେ ବିରି ବଟା ମେସିନ୍, ସେନ୍କେ ବାଟି ଗଲି ହେଟା ମୁଇଁ। ବିରି ବାଟିକରି ଆନଲି ହେଟା, ଫିରି ଟିକେ ରେଷ୍ଟ ଫେଷ୍ଟ ନେଲୁଁ। 5 ବାଜଲା ଏନ୍ତା, ଆମର୍ ବାବୁ ଟିଉସନ୍ ଟାଇମ୍ ହଉଛେ 5 ବଜେ ତ, ବଏଲେ ବାବୁ ବୋଲୁଥିଲା ମୁଇଁ ଟିଉସନ୍ ନି ଯାଏ, ମୋର୍ ବାର୍ଥଡେ ଆଏ ବୋଲି ମତେ ଡରଉଥିଲା ହେଟା, ଟିଉସନ୍ ନି ଯା, ଟିଉସନ୍ ନି ଯା ବୋଲିକିରି। ଫିର୍ ଯା ରେ ବାବୁ ଯା, ହେଟା ଚକୋଲେଟ୍ ଦେଇଦେବୁ ଟିଉସନ୍ରେ ବଏଲାକେ, ଫିର୍ ଖୁସି ହେଇକରି ଟିଉସନ୍ ଯିମି ବଏଲା। ଆଉ ହେଟା ବାହାରଲା, ଆର୍ ଟିଉସନ୍ ଯିମି ବୋଲିକିରି ତାର୍ ସାଙ୍ଗମାନଙ୍କୁ ବି ଡାକୁଁ ବୋଲୁଥିଲା ବାର୍ଥଡେକେ ଯେ, ବାକି ଏକ୍ଲା ଲୋକ୍ ହଇରାଣ ହେବ ବୋଲିକିରି ନି ଡାକିନ ବୋଲୁନ୍ ତ। ଆରୁ ଏକ୍ଲା ରହିଯାଏସି କିନି ମୁଇଁ ସବୁ କାମ୍ କରବାର୍ ଥି, ହେଲ୍ପ କରବାର୍ ଲାଗି କେହି ନିନ। ବେଲେ ଏଟା ଚାଲ୍ ଚକୋଲେଟ୍ ଦେଇଦେ ବାବୁ ଟିଉସନ୍ରେ ବଏଲୁ ହେଟା। ଆର୍ ସ୍କୁଲରେ ବି ଦେଇଯାତା ଯେ ତାର୍ ତ ଜନମ୍ ଖରା ଛୁଟି ବେଲକେ ବଏଲେ କାଣା କି ସ୍କୁଲକେ ଚକୋଲେଟ୍ ଦେଇଯିବା, ନାହେଲେ ଭଲ୍ ଲାଗ୍ସି ସ୍କୁଲ ମାନକୁ ଚକୋଲେଟ୍ ଫକୋଲେଟ୍ ଦେଲେ ନିକେଁ। ଆରୁ ଦେଇ ଯାଇଥିତା ଯେ ଏଟା ଟିଉସନ୍ରେ ଦେଇଦେଲା, ରାପି ଦଉଛେଁ ଯେ ତାର୍ ବାଲ୍ ସମାନେ ବସବାନି କେତେବେଲେ। ପାଉଡର୍ ଟିକେ ମଖେଇ ଦେଲି କେତେବେଲେ ତାର୍ ମୁହୁଁ ନି ଦେଖେ, ପାଉଡର୍ ମଖାଲା ବେଲକେ ମୁଡ଼୍ ହେନ୍ତା ହେନ୍ତା ହଲୁଥିସି ନ। ଆରୁ ଏଟା ନେଇ ଯାଏ ହିଁ ବୋଲୁଥିଲା ଆଜ୍ ମତେ, ମତେ ଏଟା ଭୁର୍ତଉଥିଲା, ନି ଯାଏନ କାଏଁ ଗୋ ମା ବୋଲିକିରି। ଯେ ଏଟା ଫିର୍ ଯିମି, ଫିର୍ ଭୁର୍ତେଇ ଭୁର୍ତା ଦେଲା, ଗୁରସ୍ ଟିକେ ଦେଲି ପିଇଦେଲା। ଆରୁ ଏଟା ବାହାରଲା। ତାର୍ ଟିକେ ନଖରା କରୁଥିଲା ଆଜିକା, କାଁ ହେଲା ଟିକେ କଧରୁଥିଲା କେଁ, ନେଇ ତ କଧରେ ନାହେଲେ ଟିଉସନ୍କେ ଯେ। ଆର୍ ସନ୍ଧ୍ୟାରେ ତାର୍ ବାପା ଆଇଲେ ହେଟା 6:30 ବଜେ। ଆରୁ 6:30, 7 ବଜେ ଆଡ଼େ ଆସ୍ଲେ, ଠିକ୍ ଭରଦର୍ ବର୍ଷା ହଉଥିଲା ବେଲ୍କେ ଆଇଲେ। ଆର୍ ହେଟା ବୁଇ ସାଙ୍ଗେ ଟିକେ ଡେକୋରେସନ୍ କରୁଛନ୍, ଫୁକା ଫୁକି ଫୁକୁଛନ୍ ବେଲାଲ୍କେ ମୁଇଁ ସିଆଡ଼େ ମୁଇଁ ମୋର୍ କାମ୍ କରୁଥିଲି। ମାନେ ଫୁକା ଫୁକି ଟିକେ ଫୁକି ଦେସୁଁ ବେଲେ ଜହ ତ ହେନ୍ତା ଡେକୋରେସନ୍ ନାଇଁ କରି, ଆମେ ତ ଜହ ଲୋକ୍ ଡାକିବି ନି, ଆମର୍ ମାଇପିଲା ଚାରିଟା ଥି କରିଦେଲୁ। ଆରୁ ବର୍ଷା ବି ଏତେ ପରିମାଣ ହଉଥିଲା ଯେ ଡାକଲେ ବି ଲୋକ୍ ନାଇଁ ବି ଆଇଥିତେ। ବଲାଙ୍ଗୀରରେ ଦେଖୁନ୍, ଆର୍ ପୁରା ପ୍ରବଳରୁ ପ୍ରବଳ ବର୍ଷା। ଆର୍ ଏଟା ଦେଖୁଥିଲି ଡେକୋରେସନ୍ ଟିକେ, ବହୁତ ଗରମ ବି ଲାଗୁଥିଲା। ବର୍ଷା ଯେତେ ହେଲେ ବି କାଁ କରବେ, ସେ ରୁଦରୁଦା ଟାଇପର ଲାଗୁଛେ ନା, ବେଲେ ବହୁତ ଗରମ ଲାଗୁଥାଏ। ଲାଇଟ୍ ବି ନି ରହବାର୍, ଘାଏ ବି ବଲାଙ୍ଗୀରରେ ଟାଉନ୍ ବଲବେ ନା, ଲାଇନ୍ ଘାଏ ନି ରହବାର୍, ବରଂ ଗଲି ଗାତି ପଛେ ଲାଇନ୍ ରହେବା। ଆର୍ ମତେ ପୁରା ଗହଦି ଯାଉଥାଏ, ଏଟା କାମ୍ ଯେତେ କରବ ନା, ସେତେ ଗହଦିସି। ଏଟା ଦେଖୁନ୍, ଡେକୋରେସନ୍ ସରିଗଲା। କେନ୍ତା ହେଇଛେ ଡେକୋରେସନ୍ କହେବେ, ଦୁଇ ବାପ୍ ଝି କରିଛନ୍, କମେଣ୍ଟରେ ସିଓର ବତାବେ। ଇଟା ସେ ଲାଇନ୍ ନି ଥାଇ କିନି ବେଲେ ଅଧାତିଆ ଅଧାତିଆ କରି କରୁଥିଲେ। ଦେଖୁନ୍, ଅନ୍ଧାର୍ ଗିଲଗିଲ୍ ହେଇଛେ। ଏଟା ମୁଇଁ ସେନ କରୁଥିଲି, ଚନା ଆଲୁ ତରକାରୀ ରାନ୍ଧୁଥିଲି। ଆରୁ ନିଜେ ବେଲେ ମତେ ଟିକେ ଭୋକ୍ କରୁଛେ, କାଁ ଟିକେ ଦେତ ବେଲେ ଚକେଲ୍ କରିଦଉଥିଲି। ଆଉ ଏଇଟା ସେ ହ୍ୟାପି ବାର୍ଥଡେ ଲେଖଲା ସେ ଷ୍ଟିକର୍ ନିକେ, ଏଟା ଲଟକାଲେ ବଢ଼ିଆ ଦିଶୁଥିଲା, ପୁରା ସାଇନିଂ ବାଲା ଆନିଥିଲେ, ମସ୍ତ ଦିଶୁଥିଲା। ବାକି ଜହଁ ଲୋକ୍କେ ଡାକିଲେ ଭଲ୍ ଲାଗ୍ସି ଯେ କାଁ କରବେ, ଏବେ କରବାର୍ ଲୋକ୍ ନିନ କେ ବୋଲିକରି କରି ନି ହେବାର୍ ନ। ମୁଇଁ ବୁଇର ବାର୍ଥଡେ ଯେତେବେଲେ ଗାଁରେ କରୁଥିଲି, ବହୁତ ଲୋକକେ ଡାକିକରି କରୁଥିଲି। ସବୁଦିନ ସମାନ ନି ଥାଏ ନା, ବେଲେ ହେଥିର୍ଲାଗି ନି କରିନ। ଆଉ ଦେଖୁନ୍, ବଢ଼ିଆ କରି ସଜଉଛନ୍ ତାର ଡେକୋରେସନ୍, ବାକି ବଢ଼ିଆ କରସନ୍ ମିଶିକି ଦୁଇ ଜଣ କଲେ। ଆଇଡ଼ିଆ ଟିକେ ଅଛେ ବୋଲୁନ୍ ତ, ଏନ୍ତା ଲଟକା ଲୁଟକି ମୁଇଁ ଟିକେ ନି ଜାନେ, ବେଲେ ସମସ୍ତଙ୍କର ଦ୍ୱାରା ସବୁ ଜିନିଷ୍ ତ ନି ହୁଏ ନା, ବେଲେ ଏଟା ନିଜେ ଲଟକା ଲୁଟକି କରିଦେଲେ। ତାପରେ ବାହାରଲୁ, ହେଟା ଆମେ ବାହାରବାର୍ ଟିକେ ନି ବାହାରି ତାହେଲେ। ଆମର ବୁଇ ଦେଖୁନ୍ ବାହାରୁଛେ, ତାର୍ ମେକଅପ୍ ତ ବାପରେ ବାପରେ, ସକାଲୁ ରାଏତ୍ କେ ଗୋଟେ ମେକଅପ୍ ହଉତା ବେଲେ ହଉଥିତା ନା କାଁ ହେଲେ। କାଁ କାଣା ଲଗଉଥିସି ଯେ ବୁଆ, ମୁହେଁ କାଁ କାଣା ଲଗଉଛେ ନ, ଦେଖ, ଯେତେବେଲେ ଦେଖ ଦର୍ପଣେ ଠିଆ ହେଇଛେ ନ। ବେଲେ ଏଟା ଫୁଗା ଫଟେଇ ଦେମି ବୋଲୁଥିଲା ବାବୁ, ଜନା ପଡୁଛେ ଏଟା। ଫୁଗା ଧରିଛେ ଆର୍ ଫୁଗାକେ ଫଟାମି ଫଟାମି ବୋଲି ବୋଲୁଥିଲା। ଷ୍ଟାଇଲ୍ ଦେଖୁନ୍, ଶାଢ଼ୀ ଡ୍ରେସ୍ଟେ ବଢ଼ିଆଟା ପିନ୍ଧିଛେ ଆରୁ ବହୁତ ଷ୍ଟାଇଲ୍ ମାରୁଛେ। ଆଜି ତାହାକେ କିଏ କିଛି ନି କହେବାର୍ ନା, ତାର୍ ବାର୍ଥଡେ ଯେ, ଭାଇଲେ ମତେ କେହି ନାଇଁ ଗାଲ୍ ଦବ ବୋଲିକରି ଆମକୁ ଦୁଇ ଦିନୁ ପଟେଇଥିଲା ନ। ମୋର୍ ବାର୍ଥଡେ ଆଜ୍, କେହି ନାଇଁ ଗାଲ୍ ଦବ ବୋଲିକରି। ଆର୍ ଏଟା ଧରି ଧୁରା ଟିକେ ଲାଗଲା କି ଲଗେଇଦେଲେ। ଆମର୍ ବୁଇ ତ ଦେଖୁନ୍, ଦେଖୁନ୍, ଏଟା ବାହାରି କରି କାଣା କରୁଥିସି ଯେ ସେ ନିଜେ ଜାଣିଥିବା। ଆରୁ ଇଟା ଫେର୍ ଟିଭିରେ ଲଟକି ଯାଇଛେ। ଯେତେବେଲେ ଦେଖ ସକାଲୁ ରାତ୍ ଖାଲି ଟିଭି ଦେଖୁଛେ ନ, ଯେତେ ମନା କଲେ ନି ମାନବାର୍। ଲାଷ୍ଟରେ ତାର୍ ସ୍କୁଲରେ କମ୍ପ୍ଲେନ୍ କରମି, ଆର୍ କାଁ କରମି ଆରୁ। ଆରୁ ଦେଖୁନ୍, ମସ୍ତ ଦିଶୁଛେ କିନି ସାଇନିଂ ବାଲା। ହ୍ୟାପି ବାର୍ଥଡେ ସାଇନିଂ ଆସୁଛେ ନା, ବାକି ଜାଗା ବି ଛୋଟ୍ ଆଏ ବୋଲୁନ୍ ତ, ଗୁଟେ ରୁମ୍ ଟାଇପ୍ର ହେଇଯାଏସି ବେଲେ, ହେନ ସବୁ ହେଇଯାଏସି ଆମର୍। ହେନ ଡେକୋରେସନ୍ ହେଇଯାଏସି ଆମର୍ ହେନ ସବୁ। ଆରୁ ଦେଖୁନ୍ ତ, ବର୍ଷା ବହୁତ ହଉଥାଏ ବେଲେ ୱାସିଂ ମେସିନ୍ କପଡ଼ା କାଚି ଦେସି ବେଲି। କାମ୍ ତ କେତେବେଲେ ସକାଲୁ ରାଏତ୍ କାମ୍ କରବ ବେଲେ ବି କାମ୍ କେତେବେଲେ ପିଛା ହିଁ ନି ଛାଡ଼େନ। ଚାଲୁନ୍, ମୁଇଁ ମୋର୍ କାମ୍ କରୁଥାଏଁ, ଏମାନେ ତାକର୍ କାମ୍ କରୁଥାନ୍। ବୁଇଟା ବାର୍ଥଡେ କେକ୍ ଆକ୍ଚୁଆଲିରେ ସେ କାଏଁ ଯେ କାଟ୍ମି କାଟ୍ମି ହଉଥିଲା ଜାନିଛନ୍ କେଁ? ଗୁଟେ ତାର୍ ରହସ୍ୟ ଅଛି। ସେ କେକ୍ଟା କେତେବେଲେ ଖାଏମି ବୋଲି ଭାବୁଥିଲା। ବେଲେ ଏଟା ଦେଖୁନ୍, କେତେବେଲେ ଗୁଟେ କେକ୍ଟେ କାଟି ଦେତେ ବେଲେ ସେ ଖାଇବାର୍ ମୁଡ଼େ। ବହୁତ ଥର ଆମକୁ ପଚରିଥିଲେ ନା, ମୁଇଁ କେକ୍ କାଟ୍ମୁ କାଁ ବୋଲିକରି। ମସ୍ତ ଦିଶୁଛେ କି ନି କହି କହୁନ୍। ମତେ ତ ବଢ଼ିଆ ଲାଗଲା କେକ୍ ବୁଆ। ଆର୍ କେକ୍ର ଟେଷ୍ଟ ବି ଭଲ୍ ଥିଲା। କେକ୍ ଆକ୍ଚୁଆଲି କାହାକେ ଖାଇବାକେ ଭଲ୍ ନି ଲାଗେ କହ? ମତେ ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ଦେଖ। Start. One, two, three, start. Happy birthday to you. Happy birthday to you. Happy birthday, dear Rudra beta. Happy birthday to you. Happy birthday. ର, ର। ଇଟା ତାପରେ ଆମେ ଦୁଇ ଜଣ ମିଶିକରି କେକ୍ ଟିକେ କାଟି ଦେଖ୍ସୁଁ ବେଲୁଁ, ବଢ଼ିଆ ଲାଗ୍ସି ନା। ମତେ ତ କେକ୍ ଖାଇବାର୍ ଲାଗି ଭଲ୍ ଲାଗ୍ସି। କାହା କାହାକେ ଖାଇବାର୍ ଲାଗି ପିଲେ ଭଲ୍ ଲାଗ୍ସି ଯେ କମେଣ୍ଟ ବକ୍ସରେ ମତେ ଲେଖ୍ବେ ଆର୍ ବତାବେ। ମତେ ତ କେକ୍ ଭଲ୍ ଲାଗ୍ସି ବୋଲୁନ୍ ତ କାଁ ହେଲା, ବଡ଼୍ ହେଲେ ମାନେ ହେଲେ ବି ତ କେକ୍ ଖାଇବେ ନା। ଆରୁ ଛୁଆମାନେ ତ ଖାଇବେ, ବଡ଼୍ମାନେ ବି ଖାଇବେ। ଭଲ୍ ଲାଗୁଥିଲା, କେକ୍ର ଟେଷ୍ଟ ଭଲ୍ ଲାଗୁଥିଲା। ଭାଗୀରଥି ଛକେ ଗୁଟେ ଦୁକାନ୍ ଅଛେ, ହେନୁ ଆନିଥିଲୁ। ଆର୍ ଦେଖୁନ୍, ସେ କାହିଁ କେକ୍ ଖୁଆସି ବିଚରା, ସେ ନିଜେ କେକ୍ ଖାଇ ବସାନ୍, ଚକୁ ବାଟେ ଖାଉଛେ। ତାପରେ ତାର୍ ଦିଦି ଆଟେଣ୍ଡ ଦେଲା, ଏଇଟା କେକ୍ ଖାଇବାର୍ ଲାଗି ଆଇଲା। ତାକେ ଟିକେ ଖୁଆଇଦେଲା, ଖୁସ୍ ଛୁଟି ଯାଉଛି। ଏମାନେ ଦୁଇ ଜଣ ଆକ୍ଚୁଆଲି କେକ୍ କାହାକେ ଭୟ ବେଶୀ ଭଲ୍ ପାଏସି, ହେଥିର୍ଲାଗି ମାର୍ ଲାଗସନ୍ ଦୁଇ ଜଣ। ସେ ବୋଲସି ମତେ ଭଲ୍ ନି ପାଏବାର୍, ସେ ବୋଲସି ମତେ ଭଲ୍ ନି ପାଏବାର୍। ବାକି ମା ବୁଆ ତ ସଭେ ସବୁ ଦୁଇ ଜଣକେ ଭଲ୍ ପାଏବେ ନା। ଆର୍ ଇଟା ବନାଲୁ ଆମେ ଚନା ତରକାରୀ ସ୍ପେଶାଲ୍, ଆଉ ଚାଉଲ୍ ବରା ଆରୁ ତେତେଲ୍ ଚଟନି ଭଲ୍ ଲାଗ୍ସି ନା। ମତେ ତ ତେତେଲ୍ ଚଟନି ଭଲ୍ ଲାଗ୍ସି ପିଇବାର୍ ଲାଗି, ଖଟା ଖଟା ଲାଗ୍ସି କିନି। ତେତେଲ୍ ଚଟନି ବନେଇଥିଲି। ଆର୍ ରେଡ଼ି କରିଦେଲି, ବେଗ୍ ରେଡ଼ି କରିଦେଲି, ମୋର୍ ମା ଘରକେ ଟିକେ ପଠେଇ ଦେଲି। ମା ଘରକୁ ଡାକିଥିଲେ, ଡାକିଥିଲି, ଏତେ ବର୍ଷାରେ କାଣା ଡାକିବି, ଯେତେ ବର୍ଷା ହଉଛି ଯେ। ବର୍ଥଡେ ବୟକେ ଦେଖୁନ୍, ମାର୍ ଲାଗୁଛେ। ଆରୁ ଆମେ ନେଇଦେମୁ, ନେଇଦେମୁ ବୋଲି ଏଇଟା ରେଡ଼ି କରିଦେଲି। ଆରୁ କେକ୍ ଦେଖୁନ୍, ଫେର୍ ଖାଇବାରେ ଷ୍ଟାର୍ଟ କରିଦେଲେନ। ଦୁଇ ଜଣ ମାରି ଯାଉଛନ୍। ସେ ବୋଲଛେ ସେ କେକ୍ ଖାଇ ଦଉଛେ, ସେ ବୋଲଛେ ସେ କେକ୍ ଖାଇ ଦଉଛେ। ସେ କେକ୍ କିଏ ଖାଉଛି ଯେ ସେମାନେ ହିଁ ଦୁଇ ଜଣ ଜାନବେ। ନି ହେଲେ ଭଲ୍ ନି ଲାଗେ। ବାବୁ ବୋଲଛେ ଦିଦି ଖାଇ ଦଉଛେ, ବୁଇ ବୋଲଛେ ସେ ଖାଇ ଦଉଛେ, ମୁଇଁ ମଲି ଖୁଛି। ଦେଖୁନ୍, ଏଟା ମୋର୍ ଶାଶ୍ ପଠେଇ ଦେଇଛେ, ମଲି ମାଲ ଖୁଚବୁ ବୋଲିକରି ପଠେଇ ଦେଇଥିଲେ। ଠିକ୍ ଅଛି। ଆରୁ ମତେ ଭଲ୍ ଲାଗ୍ସି ଫୁଲ୍ ଖୁଚବାର୍ ଲାଗି। ଆର୍ ଦେଖୁନ୍, ଏଟା ଗୁପଚୁପ୍ ଖାଉଛୁ ଆମେ। ଇଟା ମିଲିନା, ମୋର୍ ଇତିଆନି ପଠେଇ ଦେଇଥିଲା ଗୁପଚୁପ୍। ତ ଯାଇଥିଲୁ ବେଲେ ନେଇକରି ଯ ରେ, ଗୁପଚୁପ୍ ବନେଇଛେଁ ବେଲା ଯେ, ତ ଦୁରା ଗୁପଚୁପ୍ ଆନିଥିଲି। ଆଜି ଖାନା ଟିକେ ହେଇଛେ କାଁ, ମାନବାର୍ ପଡ଼ବା ଆମର୍ ଘରେ। କେନ୍ ପ୍ରକାରର୍ ଖାନା ଖାଇଲୁନ ବେଲେ ଇଟା ଗୁପଚୁପ୍ ଖାଇଲୁ, ବଢ଼ିଆ ଲାଗଲା। Thank you ଇତିଆନି, ମସ୍ତ ବନେଇଥିଲୁ ଗୁପଚୁପ୍। ଆଉ ଇଟା ବରା, ଆମେ 10 ବଜେ ଆଡ଼େ ତାପରେ ବରା ଖାଇଲୁ। ମୁଇଁ ଟିକେ ସୁସ୍ତା ବନାଲି, ଘର୍ ଦୁଆର୍ ଟିକେ ସଫା ସୁତର୍ କଲି ତ, ବହୁତ ମଇଲା ହେଇଥିଲା ବେଲେ ଏଟା ସଫା ସୁତର୍ କଲି, ଟିକେ କପଡ଼ା ଲତା ସୁଖାଲି। ଆର୍ ସେଟା ତ ଆମେ ଖାଇ ଖୁଆ ସାରଲୁ, ତାପରେ ବରାବୁରି ସରଲା। ହାଏ, ଆଉ ଆଜି ତ ମୋର୍ ବାବୁର୍ ବାର୍ଥଡେ ଥିଲା, ସେତେବେଲେ ତ କାମ୍ ସବୁ ସରଲା। ଆଉ କାଣା କି ମୋର୍ ଭିଡ଼ିଓକେ ମୁଇଁ ଆଜି ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓଟା ଦେଖିକରି ମତେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାଟା ଟିକେ ନି ଭୁଲବେ। ଆର୍ ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆର୍ ତମର୍ ଭଲ୍ ପାଇବାରଟା ହିଁ ମତେ ଆଗକେ ବଢ଼ାବା। ଆର୍ ଏନ୍ତା ଭଲ୍ ପାଇବାର ମତେ ସବୁଦିନ ଦେଉଥାଉନ୍। ଆଉ ଭିଡ଼ିଓଟା ଦେଖିକି ମତେ କମେଣ୍ଟ ଦେବେ, ଠିକ୍ ଅଛି? Bye, good night.